ହ୍ୟାଲୋ ଗାଇସ୍, ଏସନେ ଖାନା ପିନା ମୁଇଁ ଖେଇ ସାରଲିନ, ଘରେ ବି ଅଛେ, ଖେଇ ଖୁଆ କରି ଘରେ ଅଛେ। ଏବେ ଖେଇ ସାରଲା ପରେ ମୁଇଁ କାଣା କରମି ଜାନସ ତ? ଆମର ନା ଖଟ୍ ବନେଇଥିନି, ସେ ଖଟ୍ ହେଇଟେ ହୁଟା କରି ଧୁଆ ଧୁଇ କରି ଘରେ ରଖିଦେଇଥିନି, ନାଇଁ ବନାବା। ହେଥିର୍ ଲାଗି ଏବେ ମୁଇଁ ଖଟ୍ ପଟି କି କାଣା କହେସନ୍ ତ ମୁଇଁ ତ ନାଇଁ ଜାନେ ବଲନ। ମରିବା ସେ ଖଟ୍ ପଟି ବୋଲି। ଇଟା ଦେଖ, ଇଟା ଘିନି ଆନିଛେ ଆଜି, ଆଜି ବୋଲେ ସକାଲେ ଆନିଛେ। ଏବେ ଖଟ୍ ଭିରାବି ଆର୍ ପଟି ଭିରା ଭିରି କରି କରି ମୁଇଁ ଦେଖୁଛେ କେନ୍ ପାଖେ ଖଟ୍ ଦିଟା ଖୁଲି ଦେଖ। ଇଟା ହେଲା ଏବେ ଫିଟ୍ କରବି ଏବେ। ଆର୍ ଏ ପଟିଟା ଗଛମି ଏନ। ଇଟା ଦେଖ, ଇଟା ଜୁନାଟା, ଇଟା ଖୁଲି ଖୁଲା ଦେଇ କରି ଏବେ ନୂଆଟା ଆନା ହେଇଛେ। ଇଟା ଗଛମି ଆର୍ ସେ ମତେ ଦେଖ ହେଦେ ଭିରା ହ, ଭିରା ହ ବୋଲି କରି ମତେ କହୁଛନ୍, ହେଥିର୍ ଲାଗି ମୁଇଁ ଇଟା ଭିରାମି ଏବେ। ଦେଖ, ଦେଖେଇ ଦିଅ ଧର। ହେଥିର୍ ଲାଗି ଦେଖୁଛ ତ, ଏବେ ମୁଇଁ ଭିରଉଛେ, କଣ୍ଟିନ୍ୟୁ ଆଗକେ ରହ। କେନ୍ତା କରି ମୁଇଁ ଭିରାମି, କାଣା କରିମି ମୁଇଁ ଦେଖୁଛେ। ଗାଇସ୍ ଦେଖ, ମୁଇଁ ଏବେ ଖଟ୍ ଖୁଲି ପୁରା ଚାରି ଖଣ୍ଡ ପୁରା ଲଗେଇ ଦେଇଛେ ଫିଟ୍, ଯେନ୍ତା କି ଖଟ୍ ଏବେ ଖାଲି ଇଟା ଗୁଥବାର ଅଛି, ଭିରାମି ପଟି। ଦେଖ ସବୁ, ଏବେ ପଟି ଖାଲି ସେଟିଂ କରବାର ଅଛି ମତେ। ସାଉଣ୍ଡ କେନ୍ ଆସୁଛେ ବୋଲିକରି ନାଇଁ ଭାବ, ଇଟା ହେଲା କାମ୍ କରୁଛନ୍ ଆମ ଘର୍ ପାଖେ, ହେଥିର୍ ଲାଗି ସାଉଣ୍ଡ ଆସୁଛେ। ଏବେ ମୁଇଁ ଦେଖ ସୁଜା ବି ଆନିଛେ, ଆର୍ ସୁଜା ଗୁଲି ସୁତା ଆନିକରି ବି ଇଟା ପଟି ଏବେ ଟିପମି। ଟିପି ଟୁପା ସାରଲା ପରେ ଗୁଦବାଟା ଆରମ୍ଭ କରବି। ହେଥିର୍ ଲାଗି ମୁଇଁ ଇଟା ଟିପୁଛେ ସୁଜାରେ। ଟିପି ଟୁପା ଦେଇ ସାରଲା ପରେ କାଏଁଥିର୍ ଲାଗି ମୁଇଁ ଏବେ ଦେଖ ଆରମ୍ଭ କଲି, ପଟି ଗତୁଛେ। ତମର୍ ଆଡ଼େ କେନ୍ତା ଗସ ଯେ ତ ମୁଇଁ ତ ନାଇଁ ଜାନେ, ଫାଷ୍ଟ ମୁଇଁ ଗତୁଛେ। ତମର୍ ଆଡ଼େ କେନ୍ତା ଗସନ୍, କାଣା କରସନ୍ ଯେ ଟିକେ ଜଣାବ, କମେଣ୍ଟରେ ଜଣାବେ। ଆଉ ଦେଖ, ମୁଇଁ ତ ଏନ୍ତା ଜୋତୁଛେ ବନ ଫାଷ୍ଟ, ଏନ୍ତି ଗତେ ଗୁତା ସାରଲା ପରେ ଫଟାଫଟ ତ ଆମ ଘରେ ବୋଲୁଛନ୍ ଜଲ୍ଦି ଗତା ହୋ ବୋଲିକରି ହରବର କରୁଛନ୍, ହେଥିର୍ ଲାଗି ମୁଇଁ ଫଟାଫଟ ଫଟାଫଟ କରି ଗତେଇ ଦଉଛେ। ଗତେଇ ଗୁତା ସାରଲି ଆଡ଼କିଟା। ଏବେ ଲମ୍ବା ଗଦି ସାରଲା ମୁଇଁ ଆଡ଼କିଟା ଏବେ ଗଦୁଛେ, କାଏଁଥିର୍ ଲାଗି ଖଟ୍କେ ଖାଡ଼ା କରିଦେଲେ ଗଦବା ଲାଗି ଖୁବ୍ ଫଟାଫଟ ବି ହେସି, ହେଥିର୍ ଲାଗି ମୁଇଁ ଦେଖ କେନ୍ତା ହିସାବେ କରିଦେସି, ଠିଆ କରିଦେସି ଆର୍ ଏଇଟା ଗତି ଆନୁଛେ ଫଟାଫଟ। ହେଥିର୍ ଲାଗି ତନ୍ଦ୍ରା କରିଦଉଛନ୍, ହେଥିର୍ ଲାଗି ଏତ୍କି ଦିନ ହେଲା ବସନ୍, ହେଥିର୍ ଲାଗି ଯେନ୍ତା ମୁଇଁ ଗୁତା ଗୁତି ଦେସି ଫଟାଫଟ। ଦେଖଲା ବୋଲେ ଦେଖୁ ଦେଖୁ ମୁଇଁ କେତେ ନି କେତେ ଦୂର ଗତି ଦେସି। ହେଥିର୍ ଲାଗି ଆଡ଼କିଟା ଗତି ସାରଲା ପରେ ମୁଇଁ ଏଇଟା ଯେନ୍ଟା ମୁଇଁ ଆଡ଼କିଟା ଫଟାଫଟ ଗତି ଗୁତା ସାରନି, ଆର୍ ମୁଇଁ ଘର୍ ପାଖେ ଏକା ଗତୁଛେ, ଘରେ ଏକା ଫ୍ୟାନ୍ ବି ଚାଲୁଛେ, ଆର୍ ମୁଇଁ ଆରାମସେ ବି କାମ୍ ବି କରୁଛେ ଗଦବାଟା। ଏବେ ଦେଖ ଖଣେ ଅଛେ, ଏବେ ହାତେ ଅଛେ ନା କମ୍ପ୍ଲିଟ୍ ହେବାର୍ ଲାଗି। ଏବେ ଦେଖ ଉପରଟା ଖାଲି ଅଛେ, ତଲନୁ ତ ଆନନି ନା ବଲନ। ଏବେ ଦେଖ ଖଟ୍ଟା ସବୁ କମ୍ପ୍ଲିଟ୍ ହେଇଗଲା। ଗତି ଗୁତା ସାରଲା କର୍ ଏବେ କେନ୍ତି ଆମେ ମୁଇଁ ଯେନ୍ଟା ଗତିନି, ଗତି ସାରଲା ଖଟ୍ ମାନେ କାଏଁଥିର୍ ଲାଗି ଲୁଜ୍ ଥିସି ଗତି ଆନବାଟା। ହେଥିର୍ ଲାଗି ଦୁଇ ଜଣ୍ ଦୁଇ ସାଇଡ଼୍କେ ଘିଚବାକେ ପଡ଼୍ସି, ବୋଲେ ଟନକାବାର୍ ପଡ଼୍ସି ବଲ ଲୁଜ୍ ହେଇଥିସି ଯେ। ଏବେ ଯେନ୍ଟା ଆମେ ଗୁଥୁଛୁଁ ଫାଷ୍ଟ ପଟି ହେ, ହେଥିର୍ ଲାଗି ଦୁଇ ସାଇଡ଼୍କେ ଆଡ଼କିଟା ଆର୍ ଲମ୍ବା କରି କରି ଟାନବାର୍ ପଡ଼୍ସି। ଗଦି ଗୁଦା ଟାଇଟ୍ କରବ ଆରୁ କରବ ବୋଲେ କିଛି ନାଇଁ, ଭଲ୍ ଥିବା। ଆର୍ ଫେର୍ ନୂଆ ପଟି ହେ, ଆର୍ କେତେ ଦିନ 10-15 ଦିନ ଗଲା ପରେ ଆର୍ ଗୁଟେ ଥର ଘିଚି ଦେବ ବୋଲେ କିଛି ନାଇଁ ହେ ପୁରା। ଏବେ ନୂଆ ପଟି ଟିକେ ଟାନବା, ହେଥିର୍ ଲାଗି ଆର୍ ମଝିରେ 10-15 ଦିନ ହେଲା ପରେ ଆର୍ ଗୁଟେ ଥର ଟନକି ଦେବ ବୋଲେ ଆର୍ ବଢ଼ିଆ ହେସି। ହେଥିର୍ ଲାଗି ଆମେ ଏଇଟା ଫାଷ୍ଟ ଟନକଉଛୁଁ, ଆମେ ହେଇ ସାରଲା କର୍ ବଲନୁ, ଟନକି ସାରଲା ପରେ ବସା ଉଠା। ଆମର ଖଟ୍ ପୁରା ଫାଇନାଲ୍ ହେଇଗଲା, ଦେଖିପାରୁଥିବେ ପୁରା କମ୍ପ୍ଲିଟ୍। ଆର୍ ଭିଡ଼ିଓ ଭଲ୍ ଲାଗିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ସେକେଣ୍ଡ ଭିଡ଼ିଓରେ ବି ଆର୍ ଆସବା, ଭିଡ଼ିଓ ଭଲ୍ ଭଲ୍ ଦେଖିପାରବେ। ଦେଖ କମ୍ପ୍ଲିଟ୍, ଏବେ ଶୋଇବା।